ମୋର୍ ନାଁ ନିରୁପମା ପୁରୋହିତ, ଆରୁ ମୋର୍ ଛୁଆକେ ମୁଇଁ ପାଇକମାଲ ନବୋଦୟ ସ୍କୁଲ ଜେଏନଭିରେ ପଢ଼ଉଛେଁ। ଇଟା 2 ନମ୍ବର ବରଷ୍ ତାର୍। ଆଉ 11 ତାରିଖ ରାତିରେ ପୁରା 14ଟା କି 15ଟା ଛୁଆ ଆସିକରି, ଉଦୟଗିରି ହାଉସ୍‌ରେ ରହେସି, ଉଦୟଗିରି ହାଉସ୍‌କେ ଆସିକରି ମିସବିହେଭ୍ କରିଛନ୍ ଛୁଆମାନକୁ। ଆରୁ ପିଟା ମରା ଏତେ ଜୋର୍ କରିଛନ୍ ଯେ ପୁରା ଚଟକନ୍ ଚଟକନ୍ କରି ମାରିଛନ୍। ତାପରେ ବାଢ଼ୁରେ ମାରିଛନ୍, ଗୁଡ଼େ ମାରିଛନ୍, ତାପରେ ରସି ଥିନ୍ ତେଲ୍ ତୁଲା ଦେଇକରି ଆନିକରି ସେମାନେ ପ୍ଲାନ୍ କଲା ବାଗିର୍ ମାରିଛନ୍। ବହୁତ୍ ଟେ, କେତେ ନି କେତେ ମାରିଛନ୍। ମୋର୍ ଛୁଆକେ ଏକଲାକେ ମାରିଛନ୍ ବୋଲି ନି ସେ, ଆର୍ ସବୁ ଛୁଆକେ ମାରିଛନ୍। ଆରୁ ତାର୍ ମାନେ ଆର୍ ଦୁଇ ତିନିଟା ଛୁଆକେ ଏତେ ଜୋର୍ ମାରିଛନ୍ ଯେ ଗୁଟେ ଛୁଆ ଆଡମିଟ୍ ହେଇଥିଲା, ତାହାକେ ଫେର୍ ହସ୍ପିଟାଲନୁ ଆନିକରି ଫେର୍ ଆନଲେ, ସେନ ଟ୍ରିଟମେଣ୍ଟ ଫିଟମେଣ୍ଟ କରି କରି ସବୁ। ଆରୁ କାର୍ ମଲା ରକତ୍ ବସିଯାଇଛେ, କାର୍ ହାତ୍ ମାନକୁ ଖଣିଆ ଖାବରା ହେଇଯାଇଛେ। ଆରୁ ସଭେ ଏନ୍ତାରି ମିଶିକରି ଗଲୁ ଆର୍ ପ୍ରିନ୍ସିପାଲକେ କହେଲୁ, ସେନ କମ୍ପ୍ଲେନ୍ ଦେଲୁ ସବୁ ଗାର୍ଡିଆନ୍ ମାନେ। ବେଲେ ପ୍ରିନ୍ସିପାଲର ରେସ୍ପନ୍ସ କିଛି ବି ବିଲକୁଲ ନିନ, କେହନି ଥର ସୁବିଧା ନି କରବା। ଆମେ ବୋଇଲୁ କି ହାଉସ୍ ମାନକୁ ଗୁଟେ ଗୁଟେ ଗାର୍ଡ ଦିଆଯାଉ, ଯେ ଛୁଆମାନେ ସୁରକ୍ଷିତ ରହେବେ ବୋଲବାର୍ କେ ସେମାନେ କିଛି ଶୁନବାର୍ ବି ନାଇନ, ଆର୍ ସେ ରଖବାର୍ କେ ଗାର୍ଡ ବି ତାକର୍ ସ୍କୁଲରେ ନିନ ବୋଧେ। ଆର୍ ଏତ୍କି ତାର୍ ମାନେ କାଲି ହଙ୍ଗାମା ହେଇଛେ ଯେ କହେଲେ ନି ସରେ। ତାର୍ ମାନେ ସଭେ ଡରି ଡୁରା କରି ଆମେ ସମସ୍ତେ ସବୁ ଗାର୍ଡିଆନ୍ ମାନେ ଡିସିଜନ୍ ନେଲୁ କି ସବୁ ଛୁଆମାନକୁ ନେଇଯାଉଁ, କେଁ ହେଲେ କି ଇ ଜିନିଷ୍‌ର ସବୁ ସୁବିଧା ନି ହେଲେ ଆମେ ଇନ ନି ପଢୁଁ, ଇଭେନ୍ ଆମେ ଟିସି ବି ଆନି ପକାମୁ ଆମର୍ ଛୁଆକେ, ଏତ୍କି ଆମେ ଇଟା କରବାର୍ ନିନ।